ଜୟ ଜଗନ୍ନାଥ ସାଙ୍ଗମାନେ, ଆଉ କେନ୍ତା ଅଛନ୍? ଇଟା ଆମର୍ ବାବୁ ଉଠିଗଲାନ ସ୍କୁଲକେ ଯିବାର୍ ଲାଗି। ଆଉ ସମର ଭେକେସନ୍ ଟିକେ ଲେଟ୍ ଉଠୁଥିଲା, ତ ଇଟା ସ୍କୁଲ ଲାଗି ଜଲ୍ଦି ଉଠିକେ ପଡୁଛେ ତାକେ। ତ ତାର୍ ସ୍କୁଲ ବସ୍ ଆଏସି 7:10 ନେ। ଆଉ ମୋର୍ ଯେନ୍ ଆଉ ଗୁଟେ ବେଟା, ତାର୍ଟା ଆଏସି 7:30 ନେ। ଇଟା ସ୍କୁଲ ବାହାରି ଗଲାନ। ମୁଇଁ ବି ତାର୍ ସାଙ୍ଗେ ଯିସି, କିନ୍ତୁ ଲାଷ୍ଟ ଇୟର୍ ନୁ ସେ ଏକଲା ଯିସି। ଆଉ ବସ୍ ଷ୍ଟପ୍ଟା ଆମର୍ ଟେରେସ୍ ନୁ ଦିଶସି, ତ ଯାଇ ନି ଲାଗେ। ଆଉ ମୁଇଁ ସ୍କୁଲ ଲଞ୍ଚ ଲାଗି ଇଟା ବନେଇଛେଁ ପାସ୍ତା। ପାସ୍ତା ଛୁଆମାନକେ ବି ଦେଇଦେଲି, ଆମେ ବି ଖାଇଦେମୁ। ଇଟା ସ୍କୁଲ ବସ୍ ଆସିଗଲା। ଇନେ ଗୁଟେ ଜିନିଷ୍ ଯେ ୟୁନିଫର୍ମ ନିନ, ଯିଏ ଯେନ୍ତାଟା ପିନ୍ଧି ପାରଲା। ତ ଇଟା ଗୁଟେ ଭଲ୍, ତାଙ୍କର୍ ସବୁ ଇନେ ୟୁନିଫର୍ମ ନିନ ଏମାନଙ୍କର୍। ଆଜ୍ ମୁଇଁ ବନାବି ଉଇଲ୍ ଶାଗ୍। ଆଉ ସଭେ ପଚରାସନ୍ ଇନେ କାଣା କାଣା ମିଲସି ଇଣ୍ଡିଆର। ଆଉ ଇଟା ମୁଇଁ ଡାଏଲ୍ ବସେଇ ଦେଇଥିଲି, ତ ଡାଏଲ୍ ହେଇଗଲାନ, ଇଟା ମୁଇଁ ପରଝି ଦଉଛେଁ। ଆଜ୍ ମୁଇଁ ବନଉଛେଁ ମିକ୍ସ ଡାଏଲ୍, ସବୁ ପ୍ରକାର ମିଶେଇ ଦେଇଛେଁ, ମିଣ୍ଟୋ ବିନ୍ସ, ଚନା, ବିରି ଦାଏଲ୍, ମୁଗ୍ ଦାଏଲ୍, ରାହାଡ଼ି ଦାଏଲ୍ ଆଉ ଇଟା ମସୁର ଦାଏଲ୍, ସବୁକେ ମୁଇଁ ଇଟା ଗୁଟେ ଡବାନେ ଭରିକି ରଖିଦେଇଛେଁ। ଆଉ ମନ୍ ଲାଗଲେ ମୁଇଁ ବନାସି ମଝି ମଝିଥି ଚେଞ୍ଜ ଲାଗି। ଆଉ ସଭେ ମତେ ପଚରାସନ୍ ଆମେରିକାନେ କାଣା କାଣା ମିଲସି, ଆଉ ଆମର୍ ଇଣ୍ଡିଆନ୍ ଖାନା ମିଲସି କି ନି? ତ ସବୁ ମିଲସି, ସାରୁ ଶାଗ୍, ଭାଜି ଶାଗ୍, ତ ସରସୋ ଶାଗ୍, ସବୁ ସବୁ। କିନ୍ତୁ ମୁଇଁ ଗୁଟେ ଜିନିଷ୍ ନି ଦେଖି ବେଲେ ରୁଗୁଡ଼ା ଆଉ ପୁଆଲ୍ ଛତି। ଆଉ ଇଟା ତ ଥଣ୍ଡା ଏରିଆ ଏ, ସ୍ନୋ ଜାଗା ଏ, ଏନ୍ତା ଜାଗାନେ ନି ବି ମିଲେ ସେ ଜିନିଷ୍। ଆଉ ଇଟା ମୁଇଁ ଉଇଲ୍ ଶାଗ୍ କାଟି ଦଉଛେଁ। ଇଟା ଆଜି ଉଇଲ୍ ଶାଗ୍ ଇଟା ଆନିଥିଲେ ତ ଖରାପ୍ ହେଇଯିବା, 3-4 ଦିନ୍ ହେଇଯାଇଥିଲାନ, ତ ଆଜି ମୁଇଁ ବନେଇ ଦଉଛେଁ। ସେନେ ଟମାଟର୍, ବାଇଗନ୍ ଟିକେ ଦେଇଦେଲି ଆଉ ଉଇଲ୍ ଶାଗ୍କେ ଦେଇଦେବି। ଏନ୍ତା କରଲେ ଭଲ୍ ଲାଗ୍ସି ଆଉ ପ୍ଲେନ୍ଟା ବି ମତେ ଭଲ୍ ଲାଗ୍ସି। ଆଉ ବଡ଼ି ବି ଟିକେ ମୁଇଁ ଦେଇଦେଇଛେଁ ଚୁରିକିରି ତାର୍ ଉପରେ। ବଡ଼ିର ବି ତାର୍ ସାଙ୍ଗେ ଭଲ୍ ଲାଗ୍ସି ଆଉ ବାଇଗନ୍ ଆଉ ବଡ଼ି, ଟମାଟର୍ କମ୍ବିନେସନ୍ ଭଲ୍ ଲାଗ୍ସି ଉଇଲ୍ ଶାଗ୍ ସାଙ୍ଗେ। ଆଉ ମୋର୍ ଉଇଲ୍ ଶାଗ୍ ଇଟା ରେଡ଼ି ହେଇଗଲାନ। Thank you, bye bye.